ହ୍ୟାଲୋ, ହାଏ, ନମସ୍କାର, ଜୁହାର, ଜୟ ମା ସମଲେଇ। Welcome back to Shivani Nayak vlog. ନୂଆ ଆଉ ଫ୍ରେଶ୍ ଭ୍ଲଗ୍‌ରେ ସମସ୍ତଙ୍କେ ସ୍ୱାଗତ। ଆଜିର ଭିଡ଼ିଓରେ ପଖାଳ ଥାଲି ପ୍ରିପେୟାର କରିଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଭିଡ଼ିଓଟା ପୁରା ଦେଖିବେ ଆଉ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଯେନ୍‌ମାନେ ବି ଅଲରେଡ଼ି କରିଛନ୍, ସମସ୍ତଙ୍କେ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍‌ମାନେ ଦେଖୁଥିବେ, ନି କରିଛନ୍ ବେଲେ କରିନେବେ। ତାହେଲେ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ରବା ଇଟଲି ଲାଗି ବନଉଥିଲି ବେଟରଟା ଅଧା ଅଗଲି ଯାଇଥିଲା, ତ ସେଟାକେ ମୁଇଁ ତାୱାରେ ଦେଇକି ଚକେଲ୍ ଭଲିଆ ରୁଟି ବନେଇ ନଉଛେଁ। ସେଟା ବନେଇ ନେଲି ଆଉ ଘରର୍ ଦେଶୀ ବାଇଗନ୍ ଗୁଟେ କାଟି ନେଇଛେଁ ରାଉଣ୍ଡ ରାଉଣ୍ଡ ସେପ୍‌ରେ, ଟିକେ ପତଲା ପତଲା କାଟିଛେଁ। ବାଇଗନ୍‌ଟା ଭଜା ହେବା, ନର୍ମାଲି ତେଲ୍, ସେରଷୋ, ହଲ୍‌ଦି, ନମକ୍ ଦେଇକି ଭଜାଟେ ହେବା। ଗୁଟେ ସାଇଡ଼୍ ବାଇଗନ୍‌ଟା ହଉଛେ ଆଉ ଗୁଟେ ସାଇଡ଼୍ ବର୍ଣ୍ଣର୍‌ରେ ଚକେଲ୍ ପିଠା ହଉଛେ। ସୁଜି ଦହିର ଯେନ୍‌ଟାକି ରବା ଇଟଲି ବନେଇଥିଲି ପ୍ରିଭିୟସ୍ ଭିଡ଼ିଓରେ, ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍ ତାହେଲେ ପ୍ରିଭିୟସ୍ ଭିଡ଼ିଓ ଦେଖିପାରିବେ ରବା ଇଟଲିର, ଆଉ ବହୁତ ସଫ୍ଟ ବଢ଼ିଆ ବନିଥିଲା। ତ ସେଥିର ସେ ବେଟର୍‌ର କିଛି ରହିଯାଇଥିଲା, ତାକେ ମୁଇଁ ଚକେଲ୍ ଲେଖେ ବନେଇ ଦଉଛେଁ। ଏନ୍ତା ମୁଟା ରୁଟି ବି ଖାଇବାର୍ ଲାଗି ଭଲ୍ ଲାଗ୍‌ସି। ଆଉ ଇଟା ନେକ୍ସଟ ଅଲଗା ସାଇଡ଼୍ ମୋର୍ ବାଇଗନ୍ ଭଜା ବି ଚାଲିଛେ, ହେଇଗଲାନ ଅଲମୋଷ୍ଟ। ଉଲ୍ଟି ପୁଲ୍ଟିକି ଭାଜି ନେଲି ଆଉ ହେଇଗଲାନ, ଏବେ ବାହାର କରିଦେମି। ପତଲା ପତଲା କାଟିଲେ ଜଲ୍‌ଦି ହେଇଯିସି, ଟାଇମ୍ ହିଁ ନି ଲାଗେ। ଆଉ ବାଇଗନ୍‌କେ ତ ହେନ୍ତା ହିଁ ଟାଇମ୍ ନି ଲାଗେ, ତ ହେଇଯାଇଥିଲାନ। ବେଙ୍ଗୋଲି ଷ୍ଟାଇଲ୍‌ରେ ଦିନେ ବାଇଗନ୍ ଭଜା ଭାଜ୍‌ମା। ସେମାନଙ୍କର୍ ବଡ଼୍ ବଡ଼୍ ପିସ୍‌ରେ କାଟ୍‌ସନ୍ ଆଉ ଏନ୍ତି ଭାଜ୍‌ସନ୍, ବଢ଼ିଆ ଲାଗ୍‌ସି ସେଟା ବି। ଆଉ ତାର୍ ପରେ ମୁଇଁ ନେକ୍ସଟ ବନାବାର୍ ଥିଲା ବନ୍ଧାକୁବି। ବନ୍ଧାକୁବିକେ କାଟି ନେଇଥିଲି, ଟିକେ ପତଲା ପତଲା କାଟିଥିଲି। ଏଟାକେ ଧୁଇ ନେଲି ଆଉ ପ୍ରେସର୍‌କେ ଲଗେଇଦେମି। ଦୁଇ ତିନିଟା ହୁଇସିଲ୍ ଦେବାର୍ ତକ୍ ଟିକେ ସିଝିଯିବା। ନମକ୍ ଟିକେ ଏଇଟା ଦେଇ ଦଉଛେଁ, ପାଏନ୍ ଟିକେ ଦେଇ ଦଉଛେଁ। ବେଶୀ ପାଏନ୍ ଦେବାର୍ ନାଇନ, ନମକ୍ ନୁ ତ ପାନି ବାହାରି ଯିସି। ଆଉ ଏଇଟା ମୋର୍ ରୁଟି ବି ବନିକି ରେଡ଼ି ହେଇଗଲା। ଆଉ ଏଇଟା ଚାଉଲ୍ ଲଗଉଛେଁ, ଚାଉଲ୍‌ରେ ଦୁଇଟା ଆଲୁ ବି ଦେଇଦେଲି, ସିଝିଯିବା ଆଲୁଟା, ଚୋଖା ବନେଇଦେମା, ଆଲୁ ଚୋଖା। ଆଉ ଯେହେତୁ ଏଇଟା ପଖାଲ୍ ହିଁ ବନାମି, ତ ଆଲୁ ଚୋଖା ତାର୍ ସାଙ୍ଗେ ଭଲ୍ ଲାଗ୍‌ବା। ଆଲୁ ଏଇଟା ମୋର୍ ଭାତ୍ ବି ହେଇଯାଇଥିଲାନ, ଆଲୁ ବି ହେଇଯାଇଥିଲାନ, ଏଇଟା ବାହାର୍ କରିକି ଚିଟକି ନଉଛେଁ। ତାର୍ ପରେ ହଉଛେ ଏଇଟା ବାଦାମ। ବାଦାମକେ ଆମେ, ଏଇଟା ଭାଜଲା ବାଦାମ ଥିଲା, ତ ଏତ୍କି ଟିକେଟା କେନେ ଫେରି ଘାଏ ଗ୍ରାଇଣ୍ଡିଙ୍ଗ କରମି, ସେଥିର୍ ଲାଗି ସିଲ୍ ଲୁଢ଼ାରେ ବାଟି ନେସି ଭାବଲି। ଆଉ ହେତ୍କି ଟିକେଟା ନି ହୁଏ ନା, ତ ସିଲ୍‌ରେ ବାଟି ନେସି। ସିଲ୍ ଲୁଢ଼ା ଧୁଇ ନେଲି ଆଉ ସିଲ୍‌ରେ ଏକା ବାଟ୍‌ମି। ବହୁତ ଦିନ ବାଦ୍ ସିଲ୍ ଲୁଢ଼ାରେ ବାଟୁଛେଁ। ଇଟା ଭାଜଲା ବାଦାମ ଥିଲା, ବାକି ତାର୍ 2 ଦିନ ହେଇଯାଇଥିଲାନ, ସେଥିର୍ ଲାଗି ଟିକେ ଲେସ୍କରେଇ ଯାଇଥିଲାନ। ଆଉ ତାର୍ ଛାଲିଟା ନି ଛାଡ଼ଲା, ଛାଲିଟା ଛଡ଼ାଲେ ଠିକ୍ ଏ, ସେଥିର୍ ଲାଗି ଛାଲି ସହିତେ ନ ବାଟିଦେଲି, ନହେଲେ ଛାଲି ମାନେ ଛଡ଼ାଲେ ସେଟା ଟିକେ ହ୍ୱାଇଟ୍ ଦିସ୍ତା ଅଧିକା। ତ ଟିକେ ଡେମି ଦେଇକଲା, ପାନି ଟିକେ ଦେଇକଲା, କାଏଁଯେ କି ଟିକେ ଲେସ୍କରେଇ ଯାଇଥିଲା, ତ ସେଥିର୍ ଲାଗି। ଆଉ ଏଇଟା ବାଟି ନଉଛେଁ। କାହାକୁ କାହାକୁ ସିଲ୍ ଲୁଢ଼ାରେ ବାଟ୍‌ବାର୍ ଲାଗି ଭଲ୍ ଲାଗ୍‌ସି। ଛୋଟ୍ ଥିଲା ଟାଇମ୍‌ରେ ମଜାକ୍‌ରେ ବାଟୁଁ, ଉସ୍ନାକରେ କେତେଟେ ବାଟିନୁ, ଏବେ କେନ୍ଦିନେ ବାଟା ହେସି। ଆଘ ତ ସମସ୍ତେ ସବୁ ମସଲା ହଉ, କେନ୍ସି ବି ମସଲା ବାଟ୍‌ବାର୍ ଥିଲେ, ବେସୁଆର୍ ବାଟ୍‌ବାର୍ ଥିଲେ, ସବୁ ସିଲ୍ ଲୁଢ଼ାରେ ବାଟୁଥିଲେ। ପିଠା ବନାବାର୍ ଥିଲେ ଫେରି ସିଲ୍ ଲୁଢ଼ାରେ ଏକା ବାଟୁଥିଲେ। ଚାଉଲ୍ ବିରିକେ ଟିକୁର୍ ଘାଣ୍ଟଲା ବେଲେ ମଡ଼ିଆରେ, ମଡ଼ିଆକେ ଭି ଏନ୍ତା ସିଲ୍ ଲୁଢ଼ାରେ ହିଁ ବାଟ୍‌ସନ୍ ବହୁତ୍ ଝନ୍। ତ ଆଜି ବହୁତ୍ ଦିନ୍ ପରେ ବାଟ୍‌ଲି, ବଟାବୁଟି ସରିଗଲା। ଆଉ ଇଟା ହଉଛେ ବାଦାମ ବଟା। ତାପରେ ଆଲୁ ଯେନ୍ ସିଝେଇକି ରଖିଥିଲି ଚିଟକିକି, ଏଇଟା ପିଆଜ୍ ଟିକେ କାଟିନେଲି, ଭୃସଙ୍ଗ ପତ୍ର, କଞ୍ଚା ମିର୍ଚା ଦୁଇଟା, ଏଇଟା ହଉଛେ ବାରିନୁ ତୁଲି ଆନିଥିଲି ମୁନଗା ପତ୍ର ଦୁଇଟା। ଆଉ ଏଇଟା ସିଝିଗଲାନ ଦେଖୁନ୍ ମୋର୍ ପ୍ରେସର୍‌ରେ ଯେନ୍ଟା ଦେଇଥିଲି ବନ୍ଧାକୁବି। ତାପରେ କଢ଼େଇ ଦୁଇଟା ବସେଇଦେଲି, ଦୁଇଟା ଏକାସାରେ ସବୁ ରେଡ଼ି କରିଦେଲି। ଏଖେନ୍ ସାଙ୍ଗେ ସାଙ୍ଗେ ଖାଲି ଭାଜବାର୍ ଅଛି। ଆଉ ରନ୍ଧା ବଢ଼ାଟା ମାନେ ଖାଲି କିଛି ନୁହେଁ, ସବୁ ପହେଲାନୁ ଯେନ୍ ଇନ୍ତଜାମ୍ କରବେ କିନି ସେଟା ହିଁ ଏ। ଆଉ ରାନ୍ଧବାଟା ତ ସଟାସଟ୍ ହେଇଯିସି। ଏଇଟା ଆଲୁ ଚୋଖା ବନାବାର୍ ଲାଗି ତେଲ୍ ଗରମ୍ ହେଲା ପରେ ସୋରଷୋ, ପିଆଜ୍, ଭୃସଙ୍ଗ ପତ୍ର, କଞ୍ଚା ମର୍ଚି, ହଲ୍‌ଦି, ହଲ୍‌ଦି ପହେଲାନୁ ଦେଲେ ଟିକେ କଲର୍ ଆଏସି, ଦେଇକି ଆଲୁ ଚୋଖାଟା, ମାନେ ଆଲୁ ସିଝାଟା ଯେନ୍ଟା ଦେଇଦେଲି, ଆଲୁ ଚିଟକାଟା କହୁନ୍, ଦେଇକଲା ନମକ୍ ଟିକେ ଦେଇକଲା, ଏଟାକେ ଏନ୍ତି କରିଦେଲି ଆଉ ହେଲା। ମୋର୍ ଆଲୁ ଚୋଖା ବି ବନିଗଲା, ରେଡ଼ି ହେଇଗଲା। ଟିକେ ବେଲ୍ କିଛି ନି ଲାଗେ। ତାପରେ ଏଦି ଶାଗ୍ ଭଜା ବି ଆଉ ଗୁଟେ ସାଇଡ଼୍ ବନଉଥିଲି, ଶାଗ୍ ଭଜା ବି ବନିଗଲା ବାରିର ଏ ମୁନଗା ଶାଗ୍। ଆଲୁ ଚୋଖା ବି ଏଦି ରେଡ଼ି ହେଇଯାଇଛେ। ଦୁହି ସାଇଡ଼୍ ଗୁଟେ ଗୁଟେ ବସେଇକି ସାଙ୍ଗେ ସାଙ୍ଗେ କରି ନଉଛେଁ। ଆଉ ଆଜି ଦୁଇ ଜଣଙ୍କ ଲାଗି ହିଁ ବନୁଛେ, ବାକି ନିନ ଘରେ କେହି ତ, ସେଥିର୍ଲାଗି କମ୍ କମ୍ ହିଁ ବନୁଛେ। ଇଟା ନେକ୍ସଟ ଆଇଟମ୍ ବନାମା। ତେଲ୍ ଦେଇକଲା ଯେନ୍ ବାଦାମ ବଟା ରଖିଥିଲି, ବାଦାମ ବଟାକେ ଦେଇଦେଲି। ଆଉ ଟିକେ ବେଲେ ତାକେ ଘାଣ୍ଟି ନେମା। ଏଥିରେ କିଛି ବି ନି ଦରକାର ନିନ। ଆଉ ଟିକେ ବାଦାମିଆ ମାନେ ସ୍ମେଲଟା ଗଲା ପରେ ଯେନ୍ ବନ୍ଧାକୋବି ସିଝେଇକି ରଖିଛେଁ, ସେଟାକେ ଦେଇଦେଲି। ଏଇଟା ତ ଅଲମୋଷ୍ଟ ସିଝି ଯାଇଛେ, ତ ଏଥିରେ ଖାଲି ଟିକେ ମେସି କରବାର ଅଛି। ନମକ୍ ଟିକେ ଖାଲି ଦେଇଦେଲି, କାଏଁଯେକି ସେଟା ମିଠା ମିଠା ଲାଗ୍ବା, ତ ବେଶୀ ନମକ୍ ଦେବାର୍ ନିନ। ଏନ୍ତି ତ ମିଠା ଲାଗ୍ବା ନା, ଟିକେ ମିଠା ଲାଗ୍ବା ଆଉ ବଢ଼ିଆ ଲାଗ୍ସି। ଏନ୍ତା କୁନ୍ଦ୍ରୁ ବି ରାନ୍ଧସନ୍, ଆଉ ମାନେ କୁନ୍ଦ୍ରୁ ବି ଏନ୍ତା ସିଝେଇକି ବାଦାମ ଦେଇଦେବେ, ରାନ୍ଧିଦେବେ, ବଢ଼ିଆ ଲାଗ୍ସି। ଆଉ ଏଇଟା ବନ୍ଧାକୋବି ବି ଏନ୍ତା କରସନ୍। ଖାଇ ଦେଖିବେ ଥରେ, ଯେନ୍ମାନେ ଯଦି ନି କରିଛନ୍। ଯେନ୍ମାନେ କରସନ୍ ତ ଠିକ୍ ଅଛେ, ଜାନିଥିବେ ସମସ୍ତେ, ଭଲ୍ ଲାଗ୍ସି ଇଟା। ଆଉ ଭଲ୍ ଲାଗ୍ସି, ମୋର୍ ବି ମାନେ ଗୁଟେ ଫେଭରେଟ୍ ଏ, ଡିଶ୍ ଭିତରୁ ଫେଭରେଟ୍ ଡିଶ୍ ଗୁଟେ ଏ, ଭଲ୍ ଲାଗ୍ସି। ବେଶୀ ନି ଲାଗେ, ମିନିଟେ ଥି ଦେଖୁନ୍ ହେଇଯିବା। ରେଡ଼ି ହେଇଗଲା, ବନିଗଲା। ଇଟା ହଉଛେ ବାଦାମ ଦିଆ ବନ୍ଧାକୋବି ଭର୍ତ୍ତା, ବାଇଗନ୍ ଭଜା ଆଉ ଆଲୁ ଚୋଖା ମୋର୍ ବନିକି ରେଡ଼ି ହେଇଯାଇଛେ। ଆଲୁ ଚୋଖାଟା ବହୁତ ୟମ୍ମି ଲାଗୁଥିଲା, ବଢ଼ିଆ ଟେଷ୍ଟି ବନିଥିଲା। ଆଉ ଶାଗ ଗୁଟେ, ପଖାଲ୍ ହଉଛେ ମାନେ ଶାଗ୍ ଗୁଟେ ନିହାତି ଦରକାର୍ ଏ। ତ ମୁନଗା ଶାଗ୍ ଭଜା, ଆଉ ଏଇଟା ଟିକେ ଚଟର୍ ମଟର୍ ପଟର୍ କରିଦେଲି ଆଉ ମିକ୍ସଚର୍, ପିଆଜ, ଟମାଟର୍ କାଟିକି। ତ ରେଡ଼ି ହେଇଗଲା ମୋର୍ ପଖାଲ ଥାଲି, ପଖାଲ କଂସା। ଏତେ ସାରା ଆଇଟମ୍ ନେଇକି ଆଜିର ପଖାଲ କଂସା। ଆଉ ଭିଡ଼ିଓ ଭଲ୍ ଲାଗିଲେ ଆପଣମାନେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଖାନା ପିନାଟା କାଣା, ଯେଭେ ଯେନ୍ଟା ହେଲା, ଯେତେ ଇନ୍ତଜାମ୍ କରିପାରିଲେ ସେତେ ଭଲ୍। ଯେତେ ଆରେଞ୍ଜ କରିକି କରିପାରୁଛୁଁ, ଘରେ ଯେତେ ସାମାନ୍ ଆଭେଲେବୁଲ୍ ଅଛେ, ସେଥିରେ ହିଁ ଏକା କିଛି କିଛି କରବାରଟା। ଆଉ ନି ଗୁଟେ ଡିଶ୍ ବନାମି କହିକି ତାର୍ ଲାଗି ପ୍ରପର୍ ତ ହେନ୍ତା କେଭେ ନି କରି, କାଏଁଯେ କି ହେତେ ଇନ୍ତଜାମ୍ କରି ନି ହଏ, ବାକି କାମ୍ ବି ଥିସି। ସୋ, ଯେନ୍ତା ଘରେ ଏଜ୍ ୟୁଜୁଆଲ୍ ଚାଲିଛେ ଖାନା ପିନା, ସେ ଆକର୍ଡ଼ିଙ୍ଗଲି ଭିଡ଼ିଓ ବନଉଛେଁ। ଏନ୍ତା ତ ଭିଡ଼ିଓରେ ଭ୍ୟୁଜ୍ କି ଇଏ ସେ ବେଶୀ ନି ଆସବାର୍, ବାକି ଫିର୍ ବି ଚାଲୁ, କାଏଁ ଅଛି। ସିଓର ଦେଖିବେ ଆପଣମାନେ ବି, ଯେନ୍ମାନେ ବି ଦେଖୁଛନ୍, ଆଉ ଭଲ୍ ପାଇବାର୍ ଦେବେ ଚ୍ୟାନେଲ୍କେ। ଆପଣମାନେ ବି ନିଜେ ନିଜେ ରେକମେଣ୍ଡ କରବେ କି ଏଇଟା ବନଉନ୍, ସେଇଟା ବନଉନ୍ କରିକି। ମୁଇଁ ନିଜେ ନିଶ୍ଚିତ ଭାବେ ଟ୍ରାଏ କରମି ସେ ଡିଶ୍ ବନାବାର୍ ଲାଗି। କି ତାର୍ ସାଙ୍ଗେ ସଜେଷ୍ଟ ବି କରବେ କି ତାର୍ ସାଙ୍ଗେ ଏଇଟା ବେଟର୍ ହେଇଥିତା, ଭଲ୍ ଲାଗିଥିତା କହେବେ, ମୁଇଁ ଟ୍ରାଏ କରମି। ଆଉ ଏବେ ତ ବ୍ଲଗ୍ ଭିଡ଼ିଓ ହେନ୍ତେ ନି ଆସବାର୍, ଇନ୍ ଫ୍ୟୁଚର୍ ଆସବା, କିମ୍ବା ଯେଭେ ବ୍ଲଗ୍ ବି ସୁଟ୍ କର୍ମା ଦିନେ ଦିନେ। କେନ୍ଦି ଗଲେ ଆସଲେ ବ୍ଲଗ୍ ଭିଡ଼ିଓ କଲେ ଭଲ୍ ଲାଗ୍ସି, ଆଉ ଘରେ ଥିଲେ ଆଉ କାଣା କେତେ ସେମ୍ ସେମ୍ ଦେଖାବେ। ହଉ, ଠିକ୍ ଅଛି, ନେକ୍ସଟ ଭିଡ଼ିଓରେ ଦେଖା ହେମା। Till then.